ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ମା ସମଲେଇଙ୍କର କୃପାରୁ ସମସ୍ତେ ଭଲରେ ଥିବେ ଆର୍ ଖୁସିରେ ବି ଥିବେ। ଆଜି ଦିନ ହେଇଗଲାନ ରବିବାର, ତାରିଖ ହେଇଗଲାନ 3 ତାରିଖ। ତ ଏଇଟା ସକାଳୁ ସକାଳୁ ମୋର୍ କାମ୍ ଧନ୍ଦା ସବୁ ସରଲା। ଆଜି ତ ରବିବାର ଦିନ ହେଇଗଲାନ, ତ ଚାଲୁନ୍ ଆଜି କାଣା କାଣା ହଉଛେ ଯେ ଭିଡିଓଟା କଣ୍ଟିନ୍ୟୁ କରିଥନ୍। ଆର୍ ଆପଣମାନେ କେତେ କେତେ ପଇସା ପାଇଲେ ରଥରେ ସେଟା ବତାବେ। ଆର୍ ଆମେ ତ ପାଇଛୁଁ ନା, କେତେ ପାଇଛୁଁ, ପାଇଛୁଁ ବି ଆଉ ଦେଇଛୁଁ ବି, ହେନ୍ତା ହେଇଛେ, ତ ଆପଣମାନେ ବତାବେ। ଆର୍ ରଥର ତ ଆମ ଘରେ ଆଗେ ହେଲା, ବହୁତ ବଢ଼ିଆ ଲାଗଲା, ଖୁସିରେ ଆମେ ମନାଲୁ ବି ରଥଟା। ଖାଲି ଜଗନ୍ନାଥ ମହାପ୍ରଭୁ ଇନ ରଖସନ୍, ଆର୍ ଦୁଇଟା ନାଇଁ ରଖନ୍, ବଳଭଦ୍ର ଆରୁ ସୁଭଦ୍ରା ମହାପ୍ରଭୁଙ୍କୁ ନାଇଁ ରଖନ୍, ଖାଲି ଜଗନ୍ନାଥ ଏକଲା ରଖସନ୍। ତ ଭଲ୍ ଲାଗଲା ଏଥର, ଖୁସି ଲାଗଲା। ଘରେ ଆଗେ ଆଗେ ଆମର ହେଲା ରଥଟା। ଛୁଆମାନେ ବି ଖୁସି ହେଲେ, ଆମକୁ ବି ଭଲ୍ ଲାଗଲା, ଆମେ ଘିଚି ପାରଲୁ। ନାଇଁ ହେଲେ ତ କେବେ ଖାଲି ଛିଁ ଦେସୁଁ ଟିକେ ଟିକେ, କେବେ ନାଇଁ ଘିଚି ପାରୁଁ। ତ ରସି ଆମେ ଏଥର ଟିକେ ଘିଚଲୁ ବି। ଆର୍ ଚାଲୁନ୍, ଆଜି ଦିନଟା, ଆଜି ଭିଡିଓଟା କଣ୍ଟିନ୍ୟୁ କରିଥନ୍। କାଣା କାଣା ହଉଛେ। ଆଜି ତ ଏସା ହେବା, ଝୁରି ଘିନା ହେଲାନ, ଝୁରି ବେଲେ କାଣା, ବଡ଼ ବଡ଼ ମାଛ୍ ଘିନା ହେଲାନ। ସକାଲୁ ସକାଲୁ ମାଛ୍ ଘିନା ହେଲାନ, ସରଲାନ। ଆର୍ କାଣା କାଣା ହଉଛେ ଯେ ମୁଇଁ ଆପଣଙ୍କର ସାଙ୍ଗେ ସେୟାର କରମି। ଚାଲୁନ୍, ଯେତେ ବି ନୂଆ ପୁରୁଣା ମୋର୍ ଚ୍ୟାନେଲ୍ରେ ଅଛନ୍, ସମସ୍ତଙ୍କୁ ମୁଇଁ ସ୍ୱାଗତ କରୁଛେଁ। ଆର୍ ଯେତେ ବି ନୂଆ ଦେଖିବେ, ମୋର୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦେବେ, ଆଉ ଯେତେ ବି ଦେଖି ସାରିଛନ୍, ଲାଇକ୍ ଟିକେ କରବେ। ତ ଚାଲୁନ୍। ଏଟା କାଁ କରୁଛୁ? ତ ଇହାଚିନି ଖୁଆପିଆ ଆମର ସମସ୍ତଙ୍କର ସରଲା। ଟାଇମ୍ ହେଲାନ 3, 3:30 ବାଜିଲାନ। ଆଉ ଦେଖୁନ୍ କାଣା ଆନିଛନ୍ ଯେ, ମିରିଣ୍ଡା, ଖାଲି ମିରିଣ୍ଡା ମଗଉଛନ୍। ଚାଲୁନ୍ ପିଇମା। ଏଇଟା ରଥ ଦିନ ପିଇବାର୍ ଲାଗି ଅନା ହେଇଥିଲା, ରଥ ଦିନ ମିଠା ମୁଠି ଖାଇବାର୍ କେ ନାଇଁ ପିଇ। ଆଜି ତାକେ ପିଇମା। ଛୁଆମାନେ ସମସ୍ତେ ଇହାଚିନି ଅଛନ୍। ଆଉ ମିଲ୍କି ବି ଉଠିକିରି ଦେ ଆସ୍ଲାନ। ଏ ଦେଖ, କ୍ୟାମେରା ଦେଖ। ଏ ଦେ, ଦେ, ଦେ। ଆଉ ମିଲ୍କି ବି ଉଠିକିରି ଆସ୍ଲାନ। ଆର୍ ସେ ଦେଖୁନ୍ ପନିଆ ଦେଇଛେ ଖାଲି, ଯେତେବେଲେ ଆସ୍ଲେ ଖାଲି ଇ ପନିଆକେ ଧରବା। ଯେନା ଧରବା ଧରିଥିବାନ, ଜିଦି ଧରୁଛେ, କାଣା ଟିକେ ଛୁଇଁଦବ ବୋଇଲେ ଖାଲି କାନ୍ଦୁଛେ। ଏବେ ଟିକେ ବେଶୀ ହେଇଗଲାନ, ଖିଜୁଛେ ଟିକେ, ଜର୍ ଆନୁଛେ ତାହାକେ ତ ବେଶୀ ଖାଲି ଖିଜୁଛେ ଆର୍ କାନ୍ଦୁଛେ। ଆଗରୁ ଟିକେ ହେନ୍ତା ନା ହଉଥେଁ, ଏଥର ଟିକେ ଜାନଲା ଆଉ ତାର୍ ବେଶୀ ହଉଛେ। ଖାଲି ଜିଦି, ଜିଦି, ଧର, ଧର ତ। ଇଏ ଦେଖ, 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 ଟିକେ ଇଆଡ଼େ କରିଦେ, କଥା। ବାବୁ କାଇଁ ଗଲା? ବାବୁ କାଇଁ ଗଲା? କେନ୍ ବାବୁ? କେନ୍ ବାବୁ? ଚାଲ, ଚାଲ, ଏଇଟା ପିଇମା ସମସ୍ତେ ମିଶିକରି। ଆପଣମାନେ ବି ପିଉନ୍, ଆମେ ବି ପିଇମୁ। ଆସୁନ୍ ପିଇମା ସମସ୍ତେ ମିଶିକରି। କାଣା ଏଟା? ମିରିଣ୍ଡା। କାଣା ଏଟା? ମତେ ଏନ୍ତାଟା ମାନେ ବେଶୀ ଭଲ୍ ନାଇଁ ଲାଗେ। ଚାଲ, ଆନ୍ ଗିଲାସ। ଚାଲ। ତ ଇଟା ମିରିଣ୍ଡାକେ ମୁଇଁ ଖୁଲି ପକାଲିନ, ଆର୍ ସମସ୍ତଙ୍କର୍ ଲାଗି ମୁଇଁ ଗିଲାସ୍ ଆନିଥିଲି, ହେଲେ ସମସ୍ତଙ୍କୁ ଗିଲାସ୍ଟା ନାଇଁ ହେଲା, ତ ତାଙ୍କୁ ଗିନାମାନକୁ ବି ଦେଲି। ଆର୍ ଇଟା ମୋର୍ ପୁତୁରା ମୋର୍ ପୁଅ କରି ବାହାରେ ଠିଆ ହେଇଛନ୍, କୁଲର୍ ଲଗେଇଛେଁ ମୁଇଁ, ଇନେ ତ ନାଇଁ ଆସ ଭିତରକେ, ମୁଇଁ ଦେଇ ଦଉଛେଁ, ତମେ ଯଅ ବୋଲଛେଁ। ତ ତାହାଙ୍କୁ ମୁଇଁ ଦେଇ ଦଉଛେଁ, ଆର୍ ଲାଷ୍ଟକେ ମୁଇଁ ଇଟା ପିଉଛେଁ। ମୋର୍ ଗିଲାସ୍ ଦେଖୁଥିବେ କେଡ଼େ ଛୋଟ୍ଟା ଗୁଟେ। ଆର୍ ମିଲ୍କି କାଁ କରୁଛେ କି ମୁଇଁ ପିଇମି ପିଇମି ବୋଲି ଇଟା ରଡୁଛେ, ଆର୍ ସେ ବୋତଲ୍କେ ଖାଲି ଖୁଲୁଛେ, ଆଉ ତାର୍ ଚଣ୍ଡ ଟୁଣା ସବୁ ଲାଲ୍ ହେଇଗଲାନ ବି। ଅରେଞ୍ଜ କଲର୍ ତ ମିରିଣ୍ଡା, ସେଟା ଅରେଞ୍ଜ କଲର୍ ତାର୍ ଚଣ୍ଡ ଦିଶୁଛେ। ଆର୍ ସେ ଖଟ୍ ଉପରକେ ଚଢ଼ବାର୍ କେନ୍ତା ଜିଦି ଧରୁଛେ ଦେଖୁନ୍, ଆର୍ ରଡୁଛେ। ତ ଇତାରଟା ଟିକେ ଶୁନୁନ୍। ଚଢ଼, ଚଢ଼, ଚଢ଼। ଚଢ଼ିବୁ କେଁ? ଚଢ଼, ଚଢ଼। ଚଢ଼, ଖଟ୍କେ ଚଢ଼। ତ ଇହାଚିନି ଆମର୍ ଥଣ୍ଡା ପିଆ ସରଲା, ଆର୍ ଜୁସ୍ ପିଆ। ମତେ ତ ଇଟା ଭଲ୍ ନାଇଁ ଲାଗେ, ଥମ୍ସଅପ୍ ମତେ ବିଲକୁଲ୍ ଭଲ୍ ନାଇଁ ଲାଗେ। କଲା ଜିନିଷ୍ ମାତରକେ ମତେ ଭଲ୍ ନାଇଁ ଲାଗେ। ଅମୁଲ କୁଲ୍ ପିଇସି କି ମୁଇଁ ଫୁଟି ବେଶୀ ପିଇସି। ତ ହେଟା ପିଇସି, ବାକି ନାଇଁ ହେଲେ କିଛି ଏତେ ମତେ ଆର୍ ପସନ୍ଦ ନାଇଁ ଲାଗେ। ଆର୍ ସେ ଦେଖୁନ୍ ପଢ଼ୁଛେ ଯେ ବହି କେରାଲେ ନି କାନ୍ଦୁଛେ, ଦେଖୁନ୍ ଖାତା ଧରିଛେ। ପିଲୁ, ମିଲ୍କି, ସେ ପଢ଼ବାର୍ କେ ଚେଷ୍ଟା କରୁଛେ, ଦେଖୁନ୍ ସବୁ। ଇଆଡ଼େ ଦେ, ଇଆଡ଼େ ଦେ, ଇଆଡ଼େ। ଏ ଦେ, ଏ ଦେ, ଏ ଦେ। ଏ ଦେ। ଖାଲି ଚଢ଼ିବି ଚଢ଼ିବି ହଉଛେ, ଖଟ ଖଟ ଖାଲି ଚଢ଼ୁଛେ ନ। କାଏଁଥିର୍ ଲାଗି ସେ ଚଢ଼ମି ବୋଲୁଛେ କି ଖାଲି ବହି ପତର ଘିଚବା ଉପରେ, ହେଥିର୍ ଲାଗି ଖାଲି ଖଟକେ ଚଢ଼ି ହଉଛେ। ଝିଟି ପିଟି ଅଛେ, ଝିଟି ପିଟି, ଝିଟି ପିଟି ଅଛେ। ଆ, ଆ ଦେଖି, ଆ ଦେଖି, ଦେଖି, ଆ ଦେଖି। ଏ ଦେ, ଏ ଦେ, ଏ ଦେ, ଏ ଦେ, ଏ ଦେ, କେନ୍ତା କରୁଛନ୍ ଦେଖୁନ୍, ଆମର୍ ଖଟ ପିଢ଼ା କେନ୍ତା କରୁଛନ୍, ଛୁଆମାନଙ୍କର୍ ଲାଗି ଏନ୍ତା ହେଇଯାଉଛି। ଏ ଦେ, ଟିକେ ଦେଖ। ଚଢ଼ିବି ଚଢ଼ିବି ବୋଲଛେ, ଖାଲି ଖଟ୍ ଉପରକେ ଚଢ଼ୁଛେ। ତ ଇଟା ହଉଛେ ସନ୍ଧ୍ୟାର ଟାଇମ୍। ଆଜି ରାନ୍ଧମି ମୁଇଁ ଅଣ୍ଡା। ଆଜି ରବିବାରଟା ନା, ସକାଲୁ ମାଛ୍ ରନ୍ଧା ସରିଛେ, ଆର୍ ସନ୍ଧ୍ୟାକେ ଅଣ୍ଡା ରନ୍ଧା ହେବା। ତ ରାନ୍ଧମି। ଆଉ ଚାଲୁନ୍, ଇଟା ନୁନ୍ ଟିକେ, ହଲ୍ଦି ଆଉ ମିର୍ଚା ଗୁଣ୍ଡ ଟିକେ ଦେଇକରି ମୁଇଁ ସାନି ଦଉଛେଁ। ଆର୍ ଅଣ୍ଡାକେ ଏନ୍ତା କରି ଭାଜ୍ଲେ ବି ଭଲ୍ ଲାଗ୍ସି, ଛାନ୍ବ ବେଲେ ଟିକେ ଭାଜିକି ରାନ୍ଧଲେ ଭଲ୍ ଲାଗ୍ସି। ବାକି ଆମର୍ ଘରେ ଟିକେ ପସନ୍ଦ ନାଇଁ କରନ୍, ଖାଲି ଏନ୍ତା କଞ୍ଚାଟା ମସଲା ମସଲି ଭାଜି ଦେବ ଆର୍ ତାହିଁ ଛାଡ଼ିଦେବ, ତ ହେନ୍ତାଟା ପସନ୍ଦ କରସନ୍, ଧଲା ଧଲା ଦିଶୁଥିବା। ଆର୍ ଟିକେ ଭାଜି ଦେଲେ କାଣା ହେସି କି ଭଲ୍ ଲାଗ୍ସି, ଝୋଲ୍ରେ କଲରଫୁଲ୍ ହେଇଯାଏସି। ତ ହେନ୍ତା ପସନ୍ଦ ନାଇଁ କରନ୍ ସେମାନେ, ଚମଡ଼ା ହେଇଛେ ବୋଲବେ ଆଉ ନାଇଁ ଖାନ୍, ନାଇହେଲେ ଉପରଟାକେ ଘିଚିକରି ଫିକି ଦେବେ। ତ ହେନ୍ତା କରସନ୍। ତ ଇଟା ମୋର୍ କଢ଼େଇ ବି ଗରମ୍ ହେଲାନ, ମୁଇଁ ତେଲ୍କେ ଦେଇ ଦେଇଛେଁ। ତାପରେ ଏଥି ମୁଇଁ ଭାଜି ଦେମି। ଆର୍ ମୁଇଁ ଯେନ୍ ଭାଜ୍ସି ନାଇଁ, ବେଶୀ ନାଇଁ ଭାଜେଁ, ଟିକେ କର୍, ତାମାନେ ହାଲକା ଭାଜ୍ସି, ବେଶୀ କଡ଼ା କରି ନାଇଁ ଭାଜେଁ। ବେଶୀ କଡ଼ା କରି ଭାଜ୍ଲେ ଏମାନେ ନାଇଁ ଖାନ୍, ସେଥିର୍ଲାଗି ବୋଲିକରି ମୁଇଁ ବେଶୀ କଡ଼ା ନାଇଁ କରେଁ। ଯେନ୍ତା ଖାଇବେ ଦେଖୁନ୍, ଗୁଟେ ଘରକେ ଯିବ ତ ସେନ୍ତା ଏକା କରବ ନା, ସେମାନଙ୍କର୍ ପସନ୍ଦ ହିସାବେ କରବ। ଇ ଲୋକର୍ ପସନ୍ଦ ଆର୍ ନାଇଁ ଚଲେନ, ସେମାନେ ଯେନ୍ତା ଖାଇବେ ସେନ୍ତା କରବ। ଆର୍ ଏତେ କମ୍ ଅଣ୍ଡା ଫେର୍ ମୁଇଁ ରାନ୍ଧୁଛେଁ, କାଁ ହେଲା କି ଛୁଆମାନେ ଖାଇବାର୍କେ ପସନ୍ଦ ନାଇଁ କରବାର୍, ମନ୍ ନାଇଁ କରବାର୍ ନ। ଖାଲି ବୋଲଛନ୍ କି ମେଡ଼ିସିନ୍ ମେଡ଼ିସିନ୍ ଗନ୍ଧୁଛେ ଅଣ୍ଡା, ଆମେ ନାଇଁ ଖାଉଁ ବୋଲଛନ୍। ତ କେତେଟା ଛୁଆ ନାଇଁ ଖାଇବାର୍, ଚାରିଟା ଛୁଆ ନାଇଁ ଖାଇବାର୍, ଏଟା ଦୁଇଟା ଛୁଆ ଖାଉଛନ୍। ତ ତାଙ୍କର୍ ଲାଗି ମୁଇଁ ଗୁଟେ ଗୁଟେ ଦେଇଛେଁ, ଆର୍ ବାକି ବଡ଼ ଲୋକର୍ ଲାଗି ଦେଇଛେଁ। ସେଟା ବି ସେମାନେ ନାଇଁ ଖାନ୍ କାଏଁସି, ଆର୍ ନାଇଁ ଖାଏଁ ନାଇଁ ଖାଏଁ ବୋଲୁଛନ୍, ଜବରଦସ୍ତି ତାଙ୍କୁ ଖାମୁ ବୋଲୁଥିଲୁ। ଆର୍ ବେଲାକେ ମାଛ୍ ତରକାରୀ ରନ୍ଧା ହେଇଛେ, ତ ସେ ମାଛ୍ ବି ଅଧା ଅଛେ, ଆର୍ ଛୁଆମାନେ ଖାଇଛନ୍ ତ ତାହାଙ୍କୁ ଆଜି ଭଲ୍ ନାଇଁ ଲାଗବାର୍, ବାନ୍ତି ବାନ୍ତି ଲାଗୁଛେ ବୋଲୁଛନ୍। ଆର୍ ଇଟା ଦେଖୁନ୍, ମୁଇଁ ତେଲ୍ ଗରମ୍ ହେଇଥିଲା, ଯେତେ ତେଲ୍ ବି ମୁଇଁ ଥିଲା ଛାନ୍ଲାଟା, ସେଥିରେ ମୁଇଁ ଏକା ଉଇଲ୍କେ ଦେଇ ଦେଇଛେଁ, ଆର୍ ମସଲା ମୁଇଁ ବାଟ୍ଲାଟା ଦଉଛେଁ। ଇଥି କାଣା କି ଯେତେ ବି ମସଲା ଦେବ ନି, ସେଟା କମ୍ ପଡ଼ିଯାଏସି। ଆର୍ ଗୁଣ୍ଡ ମସଲା ତ ବିଲକୁଲ୍ ବି କାମ୍ ନାଇଁ ଦିଏ। ଏତେ ଲୁକେ ନାଇଁ କାମ୍ ଦିଏ କାଏଁସି, ମୁଇଁ ହେନ୍ତା ଭାବସିଁ, ଦୁଇ ତିନ୍ ଲୁକେ ହେଇଯାଏସି ଗୁଣ୍ଡ ମସଲା ଦେଲେ, ବାକି ସମସ୍ତଙ୍କୁ ଦେବ ତ ହେତେ ବେଲେ ନାଇଁ ହୁଏ। ଆଉ ହେଥିର୍ଲାଗି ମୁଇଁ ଉଇଲ୍ ଆରୁ ଲେସୁନ୍କେ ମୁଇଁ ବାଟି ଦେଇଛେଁ, ଅଦାକେ ପେଷ୍ଟ କରି କରି, ବାକି ଇଟା ସବୁ ମୁଇଁ ଧନିଆ ଗୁଣ୍ଡ, ଜିରା ଗୁଣ୍ଡ ସବୁକେ ଦେଇ ଦେଇଛେଁ, ଆରୁ ଥରେକେ ଏକା ମସଲାରେ ଦେଇ ଦେଇଛେଁ। ଆର୍ ତାପରେ ଏଟା ଦେଖୁନ୍, ମୁଇଁ ପାତଲ୍ଘଣ୍ଟା ଦେଇ ଦେଇଛେଁ। ପାତଲ୍ଘଣ୍ଟା ଦେଲା ପରେ ଦେଖୁନ୍ ଟିକେ ହେଇ ଆସ୍ଲାନ, ତାପରେ ମୁଇଁ ହଲ୍ଦି, ମିର୍ଚା ଗୁଣ୍ଡ, ନୁନ୍ ଆର୍ ଚିକେନ୍ ମସଲା ଟିକେ ମୁଇଁ ପକେଇଦେମି। ଆର୍ ଏନ୍ତା କରି ମୋର୍ ମସଲା ଦେଖୁନ୍ ହଉଛି। ଏନ୍ତା ରାନ୍ଧ୍ଲା ବେଲ୍କେ ନେ ରାତି 9:30, 10 ବାଜୁଛେ। ତାପରେ ଯେ କାଣା ହେଇଛେ କି ଇଟା ଯେନ୍ ମାନେ ଅଣ୍ଡା ନାଇଁ ଖାଉଁ ବୋଲଛନ୍ ନେ, ସେମାନେ ଫେର୍ କାଁ ବୋଲଛନ୍ କି ଭୁଜିଆ କରିଦେବ ଆର୍ ଜନେ ଆମଲେଟ୍ କରିଦେବ ବୋଲଛନ୍। ତ ତାହାଙ୍କୁ ହେନ୍ତା ଫେର୍ କରି କରି ଦିଆହେବା, ଯାର୍ ମନ୍ ଯେନ୍ତା ସେନ୍ତା ଦିଆହେବା, ନାଇଁ ହେଲେ ତ ସେମାନେ ନାଇଁ ଖାଉଁ ନାଇଁ ଖାଉଁ ବୋଲଛନ୍ ନା, ତ କେତେବେଲେ ଫୁଡ୍ ପଏଜନ୍ ବି ହେଇଯିବା ଅସ୍କଟି କରି ଖାଇଲେ। ଆର୍ ସକାଲୁ ଆଜି ମୋର୍ ସାନପୁ ତ ମାଛ୍ ଖାଇଛେ, ସେ ବାରମ୍ବାର କହୁଛେ କି ମତେ ବାନ୍ତି ଲାଗୁଛେ ମା, ମାଛ୍ ଖାଇଲା ବେଲୁ ବୋଲୁଛେ। କାଣା ହେସି କି ସେମାନେ ଟିକେ ନାଇଁ ଖାନ୍, ହେତେ ପସନ୍ଦ ନାଇଁ କରନ୍। ଫେର୍ ବି ଭାଜିଥିବା ବେଲେ ଟିକେ ଖାଏସନ୍, ରାନ୍ଧ୍ଲାଟା ବିଲକୁଲ୍ ବି ନାଇଁ ଖାନ୍। ଟିକେ ଟିକେ ମୁଇଁ ବାଛି ଦେସି ଆର୍ ଜବରଦସ୍ତି ଟିକେ ଦେସି ତ ସେମାନେ ଖାଏସନ୍। ବାକି ଆଜି ବୋଲଛେ କିନି ଖାଇଲା ବେଲୁ ମତେ ବାନ୍ତି ଲାଗୁଛେ ଗୋ ମା ବୋଲଛେ, ଆର୍ ଖାଲି କହୁଛେ ନ ବୋଲେ। ହେନ୍ତା ବୋଇଲେ ନେ ଟିକେ ଡର୍ ଲାଗ୍ସି, କାଣା ହେଲା କାଣା ନାଇଁ ବଲବ। ଆଜକାଲି ଯେନ୍ତା ହଉଛେ ନାଇଁ କହନ, ବୋଲେ ଦେଖିକରି ସେଟା ବି ଡର୍ ଲାଗ୍ସି। ଆର୍ ସବୁବେଲେ ଫୋନ୍ ଟିଭି ମାନଙ୍କୁ ସବୁବେଲେ ଛାଡୁଛେ କି ଚିକେନ୍ ଖାଇକରି ଫୁଡ୍ ପଏଜନ୍ ହେଲା ତ କି ପିଠା ଖାଇକରି ହେଲା, ଏନ୍ତା ପୁରା ମରିଯିବାର ଖବର୍ ବି ଆଉଛେ ଦେଖବ ବୋଇଲେ ତ ଡର୍ ଲାଗ୍ସି ମତେ ଏଭେ ସତେ। ଯେନ୍ ଜିନିଷ୍ଟେ ଦେଲେ ଛୁଆମାନଙ୍କୁ ମୁଇଁ ବହୁତ୍ ଡରୁଥିସି ବି। ତ ହେନ୍ତା ପେଟ୍ ଚଉଁଚେ, ପେଟ୍ ଚଉଁଚେ ବୋଲୁଥିଲା ଆର୍ ମତେ କହୁଥିଲା ଏଇଟା, ଅଣ୍ଡା ନାଇଁ ଖାଁ ବୋଲଛେ, ତାର୍ ଫୁଟୁଛେ ଯେନ୍ ତାର୍ ବାସ୍ନାକେ ନାଇଁ ଖାଁ ବୋଲଛେ। ଆର୍ ମୋର୍ ଅଣ୍ଡା ତୁନିଟା ହେଇଗଲାନ ବି, ଆର୍ ରୁଟିରେ ବି ଖାଇଲେ ହେବା, ଭାତରେ ବି ଖାଇଲେ ହେବା। ମୁଇଁ ଦାଏଲ୍ ଦୁଲା ରାନ୍ଧିକରି ରଖିଥିଲି। ଆର୍ ଇଟା ଦେଖୁନ୍, ଖୁଆ ପିଆ ବି ସବୁ ସରିଗଲା, ରାତି ଚଲିଛେ ଆଉ ସବୁଆଡ଼େ ମୁଇଁ ସଫା କରିକରି ଯିମି ଇଟା। ସକାଲେ ନି ଗୋ, ଯେନ୍ ମାନେ କାଣା କି ମାଛ୍ ଖାଇନି, ସେଟା ଏନ୍ତା ଯେ ଖାଲି ଜାଣା ଖାଇଲେ ବାନ୍ତି ବାନ୍ତି ଲାଗୁଛେ। ତୁତେ ବାନ୍ତି ବାନ୍ତି ଲାଗୁଛେ, ଯା, ଜଏନି ଖାଇଦେବୁ, ଯା। ଜଏନି ଟିକେ ମାଗ ଖା। ତୋରା ଟିକେ ମାଗ। ମାଗ, ଜଏନି ଟିକେ ମାଗ। ତ ଇହାଚିନି ଟାଇମ୍ ହେଇଗଲାନ 10, 10:30 ବାଜିଲାନ ରାତିର୍ ଟାଇମ୍। ଇହାଚିନି ଖୁରିଗିନା ମଜାମଜି ବି ସବ୍ ସରଲା। ଅଧା ଥୁଆ ହେଇଛେ ଆର୍ ଅଧା ହେଟା ସଖାଲେ କି ଥୁଆ ହେବା, ପାଏନ୍ ନିଗିରି ସାରଲେ ଯାଇକି। ତ କାଣା କାଣା ମୋର୍ ମୁଡ଼େ ବି ଲାଗି ଯାଉଛନ୍। ଆର୍ ମୁଇଁ ମୋର୍ ନୂଆ ବି ଧୁଇ ଦେଇଛେଁ, କେତେ ଝାଲ ଦଉଛେ ନାଇଁ କହନ। ବର୍ଷା ହେଲା ଇହାଛିନି ସନ୍ଧ୍ୟାକେ, 8:30 ବଜାରେ ବର୍ଷା ବି ହେଲା। ଆର୍ ବଟାରେ ଟିକେ ଥଣ୍ଡା ଲାଗୁଛେ, ହେଲେ ଭିତରେ ଟିକେ ଗରମ ଲାଗୁଛେ। ତ ଚାଲୁନ୍, ଆଜି ଭିଡିଓଟା କେନ୍ତା ଲାଗଲା ଯେ ବତାବେ। ଭିଡିଓଟା ଟିକେ ଯଦି ବି ଭଲ୍ ଲାଗଲା ତ ଲାଇକ୍ ଟେ, ସବସ୍କ୍ରାଇବ୍ ଟେ କରିବେ, ସପୋର୍ଟ ବି ଟିକେ କରିବେ। ଆଉ ଇନେ ମୁଇଁ ରଖୁଛେଁ, ଦେଖା ହେମା ନେକ୍ସଟ ଭିଡିଓକେ। ଜୁହାର, ଗୁଡ୍ ନାଇଟ୍।